ହଁ ଭାଇ, ନମସ୍ତେ। ଜୁହାର, ଜୁହାର। କେନ୍ତା ଅଛନ୍? ପୁରା ବଢିଆ। ତମେ ଯେ? ମୁଇଁ ବି ଭଲ୍ ଅଛେ ଯେ ଗୁଟେ ଆମେ ଜାନ୍, ହଁ, ମା ବି ଭଲ୍ ଅଛନ୍। ମୁଇଁ ଫ୍ରି ଅଛ ବୋଲେ କଥା ଗୁଟେ କହେମି ବୋଲୁଥିଲି। ହଁ, କହ, କହ। ଦେଖ ଭାଇ, ମୁଇଁ ତମେ ଜାନୁଛ, ସବୁ ଜାଣିଛନ୍ କି ରୁକସାନା କେନ୍ତିଟା, ହେଲା। ମୁଇଁ ଆଜି ତକ୍ କାର୍ ବୁରା ନାଇଁ କରିଛି, ବୁରା ନାଇଁ ଚାହେଁ ବି କେବେ, ହେଲା। ନାଇଁ, ନାଇଁ। ରୁକୁ ଦାଦା ନାଇଁ କେଁ, ଯେବର୍ନୁ ଆମର୍, ମୁଇଁ ତାଙ୍କେ ପୁରା ବଡ ଭାଇ ନୁ ବି ଜାଦା ଆର୍ ନିଜର୍ ବଡ ଭାଇ ନୁ ବି ଭଗବାନ ଯେନ୍ତି ମୁଇଁ ମାନୁଥିଲି ଆର୍ ମାନୁଥିବି ବି। ଲେକିନ୍ ସେ ମନେ ମୋର୍ ସାଙ୍ଗେ ଯେନ୍ ପଜାଡ଼ି ଯେନ୍ କଥା କରି ବୋଲୁଛନ୍ ନାଇଁ କେଁ, ସେଟା ବହୁତ ବ୍ୟାଡ ଜିନିଷ କରୁଛନ୍। ମୁଇଁ ବହୁତ, ଗୁଟେ ଲୋକର୍ ନୁ ଶୁନବ, ଦୁଇ ଲୋକର୍ ନୁ ଶୁନବ, ତିନ୍ ଲୋକର୍ ନୁ ଶୁନବ, 10 ଲୋକର୍ ନୁ ଯଦି ଶୁନିଦବ ସେ କଥା ତମକେ ବି ବାଧବା, ହେଲା। ସତ୍ କଥା, ହଁ। କାଣା ହେଇଛେ କି, ଇ ମାନେ ମୁଇଁ ଇ ଯେନ୍ତି ଆମର୍ ଇ କାଣା ବୋଲସନ୍ ନୁ, ଆମର୍ ଇଆଡ଼ ଇଣ୍ଡଷ୍ଟ୍ରି ଆର୍ ସିଆଡ଼ ଇଣ୍ଡଷ୍ଟ୍ରି ଝଗଡ଼ା ନାଇଁ ଲାଗଲେ? ହଁ, ହଁ, ହଁ। ସେ ଟାଇମ୍ ନେ କିଏ ବି ଇଣ୍ଡଷ୍ଟ୍ରି ନେ କିଏ ନାଇଁ ବାହାରିଥାଇ। ଯୋ ଫାର୍ଷ୍ଟ ନେ ବାହାରଲା, ମୁଇଁ ତାପରେ ଆୱାଜ ଉଠେଇଲି, ହେଲା? ହଁ, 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 ହଁ। ଫିର୍ ନାଇଁ କେଁ ଆମର୍ ଗୋଟେ ଗେଟ୍ ଟୁଗେଦର ପାର୍ଟି ଗୋଟେ ହେଇଥିଲା। ହଁ। ତ ସମ୍ବଲପୁର ନେ, ସମ୍ବଲପୁର ମହୋତ୍ସବ ନେ ମତେ ଡାକିଥିଲେ। ହଁ। ତ ମୁଇଁ ବି ସେନେ ଯିବାର ଥିଲା, ତ ମୁଇଁ ପ୍ରମୋସନ କରିଥିଲି ଯିବାର ଅଛେ ବୋଲିକରି। ତ ଇମାନେ ନାଇଁ କେଁ ମତେ ଗେଟ୍ ଟୁଗେଦର ପାର୍ଟି ନେ ଡାକିଥିଲେ ଅଜୟ ଭାଇ ମାନେ ମିଶିକରି, ହେଲା। ହଁ। ଠିକ୍ ଅଛେ, ମୁଇଁ ଗଲି। ସେନେ କାଣା ଟପିକ ପଡିଥିଲା କି, ସମ୍ବଲପୁରିଆ ବରଗଡ଼ିଆ ମାନେ ଆମର୍ ଖିଲାପ ଅଛନ୍, ଇଟା ସେଟା ଆରୁ ଇଟା ମାନେ ନେଇ କର ଆର୍ ନେଇ ଯ। ଯେନ୍ ଜାଗା ନେ ମତେ ଠିକ୍ ଲାଗବା, ସେ ଜାଗା ନେ ମୁଇଁ ଷ୍ଟାଣ୍ଡ ନେବି, ଆର୍ ଯେନ୍ ଜାଗା ନେ ସତ୍ୟ ଥିସି, ସେ ଜାଗା ନେ ମୁଇଁ କେବେ ପଛେ ନେଇ ହଟେ ଭାଇ, ହେଲା। ରୁବୁ ଦାଦା ସେନ୍ତି କହେଲେ ଆର୍ ନାଇଁ କେଁ, ସେ ଜିନିଷ କେ ମୁଇଁ ନାଇଁ ମାନଲି, କାଏଁ ଯେ କି ମତେ ଯେନ୍ଟା ଇଚ୍ଛା ମୁଇଁ ସେ ଜିନିଷ କରବା ଲୋକ୍। ମୁଇଁ କାର ଦ୍ୱାରା ମୁଇଁ ବାନ୍ଧି ହେଇକରି ରହେବା ଲୋକ୍ ନାଇଁ ସେ। ଆର୍ ତମକେ ଇଟା କହୁଛେ କାଏଁ ଯେ କି ତମେ ଖବର ପହଞ୍ଚେଇବ ଇଟା। ତମେ ମତେ ଭଏନ ଯେନ୍ତି ମାନୁଛ, ବେଲେ ମୋର୍ କଥା କେ ସିଓର କହେବ, ହେଲା? ହଁ। ତ ମୁଇଁ କଥା ନାଇଁ ମାନି ଦାଦାଟା, ହେଲା? ହଁ। ଫିର୍ ମୁଇଁ ମୋର୍ ନିକେ ମୁଇଁ ସମ୍ବଲପୁର ମହୋତ୍ସବ ନେ ଗଲି, କାଏଁ ଯେ କି ଆମେ ବି କୋଶଲ ର ଲୋକ୍ ଆର୍ ଆମେ ବି ଲଢ଼ଲୁ, ଆମର୍ ଅଧିକାର କାଜେ ଆମେ ଲଢ଼ଲୁ, ହେଲା? ହଁ, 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 ହଁ। ତ ସେ ଜିନିଷ କେ ନେଇକେ, ସେ ବେଲୁ ନେଇକେ ଦାଦା ନେଇକେ ପୁରା ଟେରବେର, ଟିକେ ଟେରବେର ହେଲେ ହେବାର ଶୁରୁ ହେଇଗଲା ନା, ହେଲା? ହଁ, ହଁ। ଫିର୍ ମୁଇଁ ଗୁଟେ ଦୁଇ ଲୋକର୍ ମୁହଁ ନୁ ଶୁନଲି କି ରୁକସାନା, ତମର ଯେନ୍ ପ୍ରୋଜେକ୍ଟ କରୁଛ, ସେନେ ତମକେ ରୁକୁ ଦା ନିକେ କହୁଛନ୍ କି ଇତାକେ କାଁ କାଜେ ନେଲୁ, ଇତାକେ ତମକେ କାଁ ହିରୋଇନ ନାଇଁ ମିଲବାର କାଁ? ଫିର୍ ମୁଇଁ ସିଙ୍ଗିଂ ନେ ଯେତେବେଲେ ଏଣ୍ଟ୍ରି କଲି, ସିଙ୍ଗିଂ ନେ ବି ତ ଟାଙ୍ଗ ଅଡଉଛନ୍ ଆର୍ କହୁଛନ୍ କି ତମେ ତ ବଡ ବଡ ସିଙ୍ଗର କେ ଡାକୁଛ, ତମେ ବଡ ବଡ ଲୋକ୍ କେ ତମର ଚେୟାର ନେ ବସଉଛ, କେନ୍ତି ଲାଗବା ମତେ ପଜାଡେ ଶୁନବି। ଫିର୍ ଦୁସରା ଲୋକ୍ ମନକେ କହୁଛନ୍ କି ଇ ଗ୍ରୁପ ନେ ତମକେ କାଁ କାଜେ ଡାକୁଛ, ଇତାକେ ନେଉଛ ଯେ ତମକେ ଭଲ୍ ଲାଗୁଛେ କାଁ? ବେଲେ କାଣା, ତମେ ଯେନ୍ତି ଷ୍ଟ୍ରଗଲ କରିଛ ଲାଇଫ ନେ, ମୁଇଁ ତାର୍ ନୁ ଜାଦା ଷ୍ଟ୍ରଗଲ କରିଛେ। ମୁଇଁ ତାଙ୍କର କଥା ଶୁନିଥିଲି ନା କି ଷ୍ଟୁଡିଓ କେ ଯାଇକରି 10ଟା 15ଟା ମତେ ଗାନା ଦିଅ ବୋଲିକରି ଗୁଟେ ଦିନ ତାଙ୍କର ବି ତ ସମୟ ଥିଲା। ଆଜି ମୋର୍ ଟାଇମ, ମୋର୍ ବୁଆର କାଜେ ମୁଇଁ କେସ୍ ଲଢିକରି ମୁଇଁ ମୋର୍ ନାଁ ପହଚାନ ବଢୁ ବୋଲିକରି ଇଣ୍ଡଷ୍ଟ୍ରି ନେ କଦମ ରଖିଛେ। ମୁଇଁ କାର ଆଜି ତକ୍ ମୁଇଁ କମ୍ପିଟିସନ ନାଇଁ କରବାର୍ ଇନେ, ହେଲା। ତମେ ଗୁଟେ ଏଡେ ବଡ ଷ୍ଟାର ହେଇକରି ତମେ ଗୁଟେ ଲୋକର ଗୋଡ ଘିଚବାକେ କାଁ ଯେ ଲାଗବ? ଠିକ୍ ଅଛି, ମୁଇଁ କହେବି, ହେଲା। ହେଲା, ସେ ଜିନିଷ। ଆର୍ ଦେଖ ଦାଦା, ମୁଇଁ ନାଇଁ କେଁ ବିନା କେନ୍ ଜିନିଷ ହେଲେ ପୁରା ସବୁତ ରଖସି। ଇଟା ସେ ସେଲ୍ଫି ବି ବନେଇছে, ଯେନ୍ ତାର୍ ମର୍ଡର ହେଇଗଲା ଆର୍ ସେ ତାର୍ କେସ୍ ଦବିଗଲା, ହେଲା। ଇଟା ରୁକସାନା ସାଙ୍ଗେ। ଆର୍ ତମେ ଯଦି ସେନ୍ତି କରବାର୍ ଚାହେବ, ବେଲେ ପୁରା ସବୁତ ମୁଇଁ A to Z। ମୁଇଁ ମୋର୍ 10 ଆଡେ ଦୋଷ ମୋର୍ ସୋସିଆଲ ମିଡିଆ ଚଲଉଛନ୍, କାଏଁ ଯେ ମୁଇଁ ବାପାର୍ କେସ୍ ନୁ ଲଢତେ ଯାଇଛେ। ମୁଇଁ ଯେନେ ଯିବି, ମତେ ଏକ ଆଞ୍ଚ ବି ଆସିଯିବା ନା, ହଙ୍ଗାମା ମଚି ଯିବା। ଆର୍ ମୁଇଁ ହର୍ ସବୁତ ରୁକୁଦା ଯେତ୍କି ଲୋକ୍ କେ କହିଛନ୍, ସବୁ ଲୋକ୍ ମତେ ଯେନ୍ କହିଛନ୍, ସବକର୍ ରେକର୍ଡିଂ ରଖିଛେ, ସବକର୍ ସବୁତ ରଖିଛେ, ଏକଠା କରି କରି ମୁଇଁ ଭିଡିଓ ବନେଇ କରି ସବୁ ପେନ୍ ଡ୍ରାଇଭ୍ ବନେଇ କରି ବି ପହଞ୍ଚେଇ ସାରିଲି ନା। ମତେ ଏକ ଖରଚ ଆସଲା କି ମୋର୍ ପରିବାର କେ ଏକ ଖରଚ ଆସଲା, ବେଲେ ଇଟା ଜାନି ଦିଅ, ମୋର୍ ଯଦି ମୌତ ହେଲା, ବେଲେ ସୋସିଆଲ ମିଡିଆ ନେ ପୁରା। ନାଇଁ ଦାଦା, ତମେ ନାଇଁ ଜାନ, କାଏଁ ଯେ କି ଗୁଟେ ଲୋକ୍ କେ ଏନ୍ତି କେବେ ନାଇଁ କରାଯାଏ, ହେଲା। ହଦ୍ ନୁ ପାର୍ ଇଟା ଗୁଟେ ଭଲ୍ ଜିନିଷ ନାଇଁ ସେ। ମୁଇଁ ଯଦି ତମକେ ଯଦି ଭଗବାନ ଯେନ୍ତି ମୁଇଁ।